ଆମରି କୋଶଲ ମାଟିରେ ହଜାର ହଜାର କମ୍ପାନୀ ବନିଛେ, ହେଲେ ଆମର୍ ଇନର୍ କାହାକେ ଚାକରି ନି ମିଲବାର୍। ବାହାରର୍ ଲୋକ୍ ସବୁ ଆସିକରି ଚାକରି କରୁଛନ୍। ଆମର୍ ଭାଇମାନେ କେନ୍ ନିକେ ଦାଦନ ଖଟି ଯିବେ? ଇନେ ଏକା ଇ କମ୍ପାନୀ ଏକା ଚାକରି କରବେ। ସେଥିର୍ଲାଗି ଆମକେ ସବକେ ଏକଜୁଟ ହେବାର୍ ଲାଗି ପଡ଼ବା। ଆମର୍ ପଶ୍ଚିମ ଓଡ଼ିଶା ଝାରସୁଗୁଡ଼ାରେ ବେଶୀ କମ୍ପାନୀ ଅଛେ। ତ ମୁଇଁ ଥରେ ଯାଇଥିଲି, ଠେଲକୁଲି ବୋଲି ଜାଗା ଅଛେ, ଭୂଷଣ ଯେନ୍ଟାକି JSW front side. ତ ଠେଲକୁଲିରେ ତମେ ଯେନ୍ ଦୁକାନ୍କେ ବି ଯିବ, ସେଲୁନ୍କେ ଯ, हिंदी में बोलो। ତାପରେ ତମର୍ କେନ୍ ସିଙ୍ଗଡ଼ା ଆଲୁଚପ୍ ଖାଇଯିବ, हिंदी में बोलो। ସବୁ ଜାଗାରେ हिंदी में बोलो। ଆରେ ବାପରେ, ଇଟା ଓଡ଼ିଶା କି ଓଡ଼ିଶା ବାହାର୍ ମୁଇଁ ଆଇଛେଁ? ଗାଁର୍ ଲୋକ୍ ସବ୍ ତାର୍ ମାନେ କମ୍ ହେଇଗଲେନ ଗାଁର୍ ଲୋକ୍, ଆର୍ ବାହାରିଆ ଲୋକ୍ ଚାରିଆଡ଼େ ଭରା ରହିକରି ଚାରିଆଡ଼େ। ସତେ ତମେ ଆସ୍ବ ନୂଆ ହେଇକରି ବଲେ ଇଟା ହିନ୍ଦୀ ଏରିଆକେ ମୁଇଁ ପଲେଇ ଆଇନ ବଲବ। ବୋଲେ ଇଟା ସେ ଝାରଖଣ୍ଡ ବର୍ଡର୍ ଲାଗିଛେ ଝାରସୁଗୁଡ଼ା ପାଖେ, ତ ସବୁ ଲୋକ୍ ପଲେଇ ଆସୁଛନ୍ ଆମର୍ ଇ କମ୍ପାନୀ ମାନକେ। ତାପରେ ଯଦି ତମେ ଟେମ୍ପୁରେ ଯିବ କେନ୍କେ ବସିକରି ବଲେ ସେ ଟେମ୍ପୋ ବାଲା ହି କହେବା, "हिंदी में बोलो।" ମୁଇଁ କହିଦଉଛେଁ ଯେ ଓଡ଼ିଆ ଯେତେ ବି ଅଛନ୍ ଆମର୍ ପଶ୍ଚିମ ଓଡ଼ିଶାର୍ କଥା, ସେମାନେ ହିନ୍ଦୀ ବି କହେବେ, ତେଲୁଗୁ ବି କହେବେ, ଜନମ୍ ଛୁଆଟେ ନେଇକରି ବଡ଼ ଲୋକ୍ ତକ୍ ସବୁ ଜାନିଥିସନ୍। ହେଲେ ହିନ୍ଦୀ ବାଲେକୁ ଓଡ଼ିଆ ଶିଖବାର୍ ଲାଗି 10 ପିଢ଼ି ଲାଗିଯିବା। ହଁ, କେନ୍ 10 କୋଟିରେ ଗୁଟେ ଦୁଇ ଜଣ ଭାଲ୍ କହେବେ ଓଡ଼ିଆ, ଆର୍ କି ସମସ୍ତେ କହି ନି ପାରନ୍। ତ ସେଥିର୍ ଲାଗି ଯଦି ଓଡ଼ିଶାରେ ରହୁଛ, ଚାର୍ ପାଞ୍ଚ ପିଢ଼ି ହେଲାନ, ତ ଓଡ଼ିଆ ଜାନବାର୍ କଥା। ନିଜର୍ ଛୁଆ ପୁତା ମାନକେ ବି ଟିକେ ଶିଖାବାର୍ କଥା। ଠେଲକୁଲିରେ ସେ ରବିବାର୍ ମାର୍କେଟ୍ ବସ୍ସି, ଆଉ ରବିବାର୍ ମାର୍କେଟ୍ରେ ବି ଯେକୌଣସି ଜିନିଷ୍ ତମେ ଘିନିଯିବ ବୋଲେ हिंदी में बोलो, हिंदी में बोलो। ତାପରେ ଇଟା ଓଡ଼ିଶା କି କାଣା ବୋ? ତ ମୋର୍ କହେବାର୍ ଅର୍ଥ ହଉଛେ ଯେ ଏତେ ଏତେ ନେତା ମନ୍ତ୍ରୀ ଅଛନ୍, ଯଦି ସେମାନେ ଚାହେଁବେ ବୋଲେ ପଶ୍ଚିମ ଓଡ଼ିଶାର୍ ପିଲାମାନେ ଇ କମ୍ପାନୀରେ ଏକା କାମ୍ କରିପାରବେ। କିଛି ତ ସଲ୍ଭ ହେବା, 100% ନାଇଁ ହେଲେ ବି 20% ତ ସଲ୍ଭ ହେବା। ଦେଖୁନ୍, ଟିକେ ଚେଷ୍ଟା କରୁନ୍। ପ୍ରତି ବର୍ଷ ପିଲା ଡିପ୍ଲୋମା କରୁଛନ୍, ବିଟେକ୍ କରୁଛନ୍, ହଜାର ହଜାର କ୍ୱାଲିଫାଏ ହେଇକରି ବାହାରୁଛନ୍, ହେଲେ ସେମାନେ କେନେ ଜବ୍ କରବେ, କେନ୍ ଆଡ଼େ ଯିବେ? ଇନେ ଏତେ ଏତେ କମ୍ପାନୀ ଥାଇକରି ତାହାକୁ ସ୍କୋପ୍ ନାଇଁ ମିଲବାର୍। ନାଇଁ, ସେମାନେ ଡାଇରେକ୍ଟ ୟୁପି, ବିହାର, ବାହାରୁ ଡାଇରେକ୍ଟ, ତାର୍ ମାନେ ଗୁଟେ ଗୁଟେ କଲେଜ୍ ଅଛେ ତାକର୍, ସେ ଜାଗାରେ ଡିପ୍ଲୋମା, ବିଟେକ୍ କଲେଜ୍ ଅଛେ, ତ ସେମାନେ ଡାଇରେକ୍ଟ ସେ କଲେଜ୍ରୁ ଧରିକରି ପଲେଇ ଆସୁଛନ୍, ଯେନ୍ଟାକି କ୍ୟାମ୍ପସ୍ ସିଲେକ୍ସନ୍ ବୋଲସନ୍। ଠିକ୍ ଅଛେ, ଭଲ୍ କଥା। ବାକି ଆମର୍ ଇନର୍ 50% ପିଲା ହେଲେ ରଖ, ନାହେଲେ 30% ପିଲା ହେଲେ ରଖ। ଏମାନେ ବି ତ ପଢୁଛନ୍, ଷ୍ଟ୍ରଗଲ୍ କରି କରି ଏକ୍ଜାମ୍ କ୍ଲିୟର୍ କରୁଛନ୍। ଦେଖୁନ୍ କେନ୍ତା କର୍ମା। ଯଦି ଆମେମାନେ ଇହାଦେ କିଛି ନାଇଁ କର୍ମାର୍ ବଏଲେ ସବୁଆଡ଼େ ପୁରା ଏଇ ଝାରସୁଗୁଡ଼ା, ରାଉରକେଲା ଏରିଆ ପୁରା ହିନ୍ଦୀ ଏରିଆ ହେଇ ସାରିଲାନ, ଆଉ ପୁରାପୁରି ହିନ୍ଦୀ ଏରିଆ ହେଇଯିବା। ଦେଖୁନ୍ କେନ୍ତା କର୍ମା କାଣା ଯେ। କିଛି ତ କରବାକେ ପଡ଼ବା, ଆମେ ସମସ୍ତେ ଏକଜୁଟ ହେବାକେ ପଡ଼ବା, ଆଉ ସେ ରାସ୍ତା ବନାବାକେ ପଡ଼ବା। ଜୟ ହିନ୍ଦ।